କରୁଛେଁ କରି ଗୀତ୍ଟେ ଗାଇ ଦେଉଛେଁ, ଶୁନ। ହଏ ବତା। ମଣିଷ ଜୀବନ ଥି ଅଢ଼େଇ ଦିନ। ମାତ୍ର। ମାତ୍ର ଆମର ମଣିଷ ଜୀବନ ହଉଛେ ଅଢ଼େଇ ଦିନ। ଅଢ଼େଇ ଦିନ ଗଲା ସେଡ଼ିଂ ଡିଂ ଗଲା। ମଣିଷ ଅଢ଼େଇ ଦିନ ଲାଗି ଜନମ ହେଇକରି ଆସିଛେ। ଆଚ୍ଛା, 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 ଆଚ୍ଛା। ହେଲେ ମଣିଷ ବୁଝି ନାଇଁ ପାରୁଛେ। ଓଏ! ସେ କଲିଯୁଗରେ ଗୀତ୍ଟେ ଗାଇ ଦେଉଛେଁ, ଶୁନ। ହଏ ବତା। ଇ ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଇ ଦୁନିଆଟା ଅଢ଼େଇର ଦିନ। ଇ ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଇ ଦୁନିଆଟା ଅଢ଼େଇର ଦିନ। ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ। କେତେ ହେଉଥିଛୁ ଛନ ଛନରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ। ମାମୁଁ, ମନୁଷ୍ ଜୀବନ ଥି ଦୁନିଆକେ ଅଢ଼େଇ ଦିନ ହଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ମନୁଷ୍ ଜୀବନ ଅଢ଼େଇ ଦିନ। ଓ ବତା। ମାମୁଁ, ମଣିଷ ବୁଝି ନାଇଁ ପାରୁଛେ। ସତ୍ କଥା ରେ ମା। ଏ ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। ମାମୁଁ, ଯଦି ଛୁଆ ଗୁଟେ ଜନମ ହେଇକରି ଆସୁଛେ, ଅଲଗ୍ନ ହେଇକରି ଆସୁଛେ, ତାର ଦିହେଁ ବସ୍ତର ନାଇଁ ଥାଏ। ହେନ୍ତା ମରିଗଲା ବେଲେ ବି ଅଲଗ୍ନ ହେଇକରି ଯାଉଛେ। ସତ୍ କଥା ରେ ମା। ତାର ଦିହେଁ ବସ୍ତର ନାଇଁ ଦେବା। ନାଇଁ ଦିଅନ୍। କିବା ଯାହା ତୁମେ ଧନ ସମ୍ପତ୍ତି ରଖିଥ, ଦେବେ ଭାଇ। ତମକୁ କିଛି ନାଇଁ ଦିଅନ୍ ମାମୁଁ। ହଏ ବତା। କେନ୍ ଜାଗାରେ ସୁନା ଟିକେ ବି ଯଦି ପିନ୍ଧିଥିବ, ହେଟାକେ ଖୁଲି ଦିଅ। ହେଟାକେ ଖୁଲି କରି ଥୁଇ ଦିଅ ବୋଲୁଛନ୍। ସତ୍ କଥା। ମାମୁଁ, ନେଇ କରି କେନ୍ ଜାଗାରେ ତୁପି ଦେବେ, କିବା ପୁଡ଼େଇ ଦେବେ। ବେଶ, ବେଶ। କିହେ କାହାରିର୍ ସାଙ୍ଗେ ନାଇଁ ଯାଅନ୍। ଓଏ! ଆସିଛୁ ଯେନ୍ତା ଯିମା ବି ହେନ୍ତା। ବେଶ, ବେଶ। ଏ ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। କାଲ ଫାଶ ଧରି ଅଛି ଯମରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ, ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। କେତେ ହେଉଥିଛୁ ଛନ ଛନ। ସବୁ ଜୁଖି କରି ରଖିଛେ। କେଜି ତଗଡ଼ି ଧରଲା ପାଖ ନାପୁଛେ। ଯଦି ସମିଆ ପୁରିଗଲା, ହଁ ବେଟା। କେତେବେଲେ ଘିଚି ନାଇଁ ଦେବା ଯେ, ଇନ ହଜାର ହଜାର ଲୋକ ବସିଥିଲେ ବି ସୋର୍ ନାଇଁ ପ। କିହେ ସୋର୍ ଭି ନାଇଁ ପାନ୍ କି କିହେ ଜାନି ଭି ନାଇଁ ପାରନ୍। ଯେ ଯେନ୍ତା କର୍ମ କରବ, ସେ ସେନ୍ତା ଫଲ ପାଏବ। ସେ ଫଲ ସେ ବାଧ୍ୟ ପାଏବା। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଯିଏ ଆନି ଅଛି ତତେ, ଜଣେ ଧରି ନେବା ତତେ ରେ, ଜଣେ ଧରି ନେବା ତତେ। ମାମୁ, ଭଗବାନ ଆମକୁ ମନୁଷ ଜନମ ଦେଇକରି ପଠେଇ ଦଉଛେ ଦୁନିଆକେ। ହଁ ବେଟା। ହେଲେ ଆଉ ଜଣେ ଘିଚି ନେଇ ଯାଉଛେ ଆମକେ। ସତ୍ କଥା ରେ ମା। ଆଉ ଜଣେ କିଏ ଜାନିଛ? କିଏ? ସେ ହଉଛେ ଯମ। ଆଚ୍ଛା, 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 ଆଚ୍ଛା। ଆମର ଯଦି ସମିଆ ପୁରି ଯାଉଛେ, ହଁ ବେଟା। ସେ ଉପରେ ଜୁଖି କରି ରଖିଛେ। ଆଚ୍ଛା, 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 ଆଚ୍ଛା। ସେ କେତେବେଲେ ଘିଚି ନେଇ ଯିବା ଯେ, କେହେ ଭି ଜାନି ନାଇଁ ପାରନ୍। ସୋର୍ ନି ପାନ୍। ମାମୁ, କିବା କେହେ ସୋର୍ ଭି ନାଇଁ ପାଇ ପାରନ୍। ଏ ଯିଏ ଆଣି ଅଛି ତତେ, ସିଏ, ଆଗୋ ଯିଏ ଆଣି ଅଛି ତତେ, ଜଣେ ଧରି ନେବା ତତେ ରେ, ଜଣେ ଧରି ନେବା ତତେ। ଯିଏ ଆଣି ଅଛି ତତେ, ଜଣେ ଧରି ନେବା ତତେ ଗୋ, ଜଣେ ଧରି ନେବା ତତେ। କେତେ ହେଉଥିସୁ ଛନ ଛନ ରେ ମୋର୍ ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ, ଦୁନିଆଟା ଅଢ଼େଇର ଦିନ ରେ ମୋର୍ ମୂଢ଼ ମନ। କେତେ ହେଉଥିସୁ ଛନ ଛନ। ମାମୁଁ, ଇ ମନ୍ କେତେ ଛନ୍ ଛନ୍ ହଉଛେ, ହେଲେ ଅଢ଼େ ଦିନ ଲାଗି ଆଇଛେ। ବେଶ, ବେଶ। ବୁଝି ନାଇଁ ପାରୁଛେ ମାମୁଁ। ସତ୍ କଥା ପୁତା। ମାମୁଁ, ହେଥିର୍ ଲାଗି କାଣା ବୋଲଛେ ଜାନିଛ? କାଣା ବୋଲଛେ? ମନ ଚୈତନ୍ୟକୁ କହୁଛି ରେ ମୂଢ଼ ମନ। ଆଚ୍ଛା, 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 ଆଚ୍ଛା। ତୁଇ ସୁଧରି ଯା। ସତ୍ କଥା ରେ ମା। ମଣିଷ ସୁଧରିବାର ବି ନାଇଁ। ନାଇଁ ସୁଧରିବା। ମାମୁଁ, ହେଥିର୍ ଲାଗି ଅଲେଖ ମହିମା ଭଜନଟେ ଗାଇ ଦଉଛେଁ, ଶୁନ। ଛାଡ଼ି ଦିଅ। ଇ ଜାଗାରେ ବାବା ମାନେ ବି ଥିବେ। ସତ୍ କଥା ରେ ମା। ତାଙ୍କର ଭଜନ ଗୁଟେ ଗାଇକରି ଯିମା। ହଏ ପୁତା, ଦେଖ ଫେର୍ ବାବା ମାନେ ଜୋଁଟ ଛିଡ଼ାଲେ ଆର୍ ନାଇଁ ରକ୍ଷା କରିପାର। ହଏ ଗୋ, ବାବା ମାନେ କହେସନ୍ ଯେ ଆମର ଭଜନ ଗୁଟେ ନାଇଁ ଗାଇଲେ ବୋଲିକରି। ହଏ। ହେଲେ ସେ ଅଲେଖ ମହିମା ଭଜନ ଗୁଟେ ଗାଇକରି ଯିମା। ଆଚ୍ଛା, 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 ଆଚ୍ଛା। ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଅବଢ଼ା ଯେଉଁ ମନ୍ଦିରେ ଗୋ, ଅବଢ଼ା ଯେଉଁ ମନ୍ଦିରେ, ଅବଢ଼ା ଯେଉଁ ମନ୍ଦିରେ ବଢ଼ା ହେବ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମାମୁଁ, ଅବଢ଼ା ଯେଉଁ ମନ୍ଦିରେ, ହେରେ ପୁରୀରେ 24 ଘଣ୍ଟା ଅବଢ଼ା ଚାଲିଛେ। ମାମୁଁ, କର୍ମେ ଥିଲେ ଯେ ମନ୍ଦିରକେ ଯାଇ ପାରବ। ନାହେଲେ ଯାଇ ପାରବ। କିବା ମହାପ୍ରଭୁକେ ଦର୍ଶନ କରି ପାରବ କି ଅବଢ଼ା ପ୍ରସାଦ ଟିକେ ପାଇ ପାରବ। ବେଶ, ବେଶ। ଭଗବାନଙ୍କର ଡୋରି ଲାଗିଥିଲେ ଯାକି। ହଁ, ବୁଝା। ହେଲେ ତୁମର ତ କର୍ମେ ନାଇଁ ନ। ଆର୍ କେତେବେଲେ ଗଲ ଆର୍ ସେ ପ୍ରସାଦ ଆର୍ ତୁମେ କେତେବେଲେ ଯାଇ ପାରବ କିବା ପ୍ରସାଦ ପାଇ ପାରବ କି ମହାପ୍ରଭୁକେ ଦର୍ଶନ କରି ପାରବ? ହଁ, ବୁଝା। ଇ ଜାଗାରେ କାଣା ହେଇଛେ ଜାନିଛ? ଏ ତ୍ରିକୂଟରେ ବେଣୀ ଜାଣ, ଦୁହେ ଜୀବ ପରମ ପୁଣ, ତ୍ରିବେଣୀରେ ଅଛନ୍ତି ଜାଣ। ମାମୁଁ, ତ୍ରିକୂଟ ହେଲା ଆମର ଶରୀର। ଜୀବ ପରମ, ସେ ଦୁହି ଜଣ ଆମର ଇ ଶରୀର ଭିତରେ ବାସ କରିଛନ୍। ହଏ! ଆମର ଇ ନାସାଟା। ଆଚ୍ଛା, ଆଚ୍ଛା। ଜୀବ ପରମ। ବେଶ, ବେଶ। ପବନ ଟିକେ ଆଉଛେ ଯାଉଛେ ଯେ। ତୁଇ ରେ, ମୁଇଁ ରେ ହଉଛୁ। ମଣିଷ ତୁଇ ରେ, ମୁଇଁ ରେ, ମୋର ଧନ, ମୋର ସମ୍ପତ୍ତି, ମୋର ସବୁ କିଛି ବୋଲୁଛେ। ବେଶ, ବେଶ। ଯଦି ଇ ଜୀବ ଚାଲି ଯାଏ, ହଏ। କାହାରିର କିଛି ନୁହେଁ ସେ ମାମୁଁ। ହଏ, ବୁଝା। ନେଇକରି ହେନ୍ତାଇ ପକେଇ ଦେବେ। ଏ ତ୍ରିକୂଟରେ ବେଣୀ ଜାଣ, ଦୁହେ ଜୀବ ପରମ ପୁଣ, ତ୍ରିବେଣୀରେ ଅଛନ୍ତି ଜାଣ। ତାହାକୁ ଦେଖିଲେ ବୈକୁଣ୍ଠରେ ତୁଇ, ତାହାକୁ ଦେଖିଲେ ବୈକୁଣ୍ଠରେ ତୁଇ ବାସ ପାଇବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମାମୁଁ, ମହାପ୍ରଭୁ କହୁଛନ୍ ଯେ ମତେ ଖାଲି 2 ମିନିଟ ଟାଇମ ଦିଅ। 2 ମିନିଟ ଖାଲି ମତେ ମାନ। ଖାଲି ଟିକେ ମତେ ମାନ ବୋଲୁଛନ୍। ବେଶ, ବେଶ। ହେଲେ ସେ 2 ମିନିଟକେ ଟାଇମ ଦେଇ ପାରୁଛେ? କିହେ ଦେଇ ନାଇଁ ପାରବାର ବୁଝା। କି ଭଗବାନକେ କିହେ ମାନି ପାରୁଛନ୍? ବିଲକୁଲ ନାଇଁ। କିହେ ଭି ନାଇଁ ମାନି ପାରୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ, ଯାହାର ମୁହେଁ ଜାଣା ଆସଲା କହି ଚାଲୁଛନ୍। ସତ୍ କଥା ରେ ମା। ଏ ଯେଉଁ ଦିନେ ଦେଖିବୁ ତୁଇ ନିରାକାର ସେ ବଡ଼ ଭୂଇଁ ଯେ, ନିରାକାର ସେ ବଡ଼ ଭୂଇଁ। ମାମୁଁ, ମତେ ମାନ ଯେ ବୈକୁଣ୍ଠରେ ବାସ ପାଇବ। ମତେ ଯଦି ନେଇ ମାନୁଛ, ସେ ନର୍କ କୁଣ୍ଡରେ ଯିବ ବୋଲିଛନ୍। ସତ୍ କଥା। ମାମୁଁ, ଯେ ଯେନ୍ତା କାମ କରିଥିମା, ହଁ, ହଁ। ସେଟା ଇ ଯୁଗରେ ଫଲ ପାଇକରି ଉପରକେ ଯିମା। ସତ୍ କଥା ରେ ମା, ସେ ପୁରା ନାଇଁ, ଇ ପୁରା ସବ୍ ଦେଖାବା। ପୁରା ସବୁ ପାଇକରି ଯିମା। ସତ୍ କଥା। ଏ ଯେଉଁ ଦିନେ ଦେଖିବୁ ତୁଇ ନିରାକାର ସେ ବଡ଼ ଭୂଇଁ ଯେ, ନିରାକାର ସେ ବଡ଼ ଭୂଇଁ। କହେ ନା ଗୋପାଳ ଭୁଲି ନାଇଁ ଯିବୁ, କହେ ନା ଗୋପାଳ ଭୁଲି ନାଇଁ ଯିବୁ, ଗୁରୁ ପାଦେ ସେବା କରିବୁ ତୁହି, କରିବୁ ତୁହି। ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ନା ଗୋ ମାମୁଁ, ଭଗବାନ ଆମେ ଡାକେ ଶୁନତେ। ଓ ବୁତା। ଇ କଲି ଯୁଗେ ଲୋକର ଉତ୍ପାତ ଲାଗି ବୋଲି ଭଗବାନ ନାଇଁ ଶୁନବା। ଭଗବାନ ଆମ ଡାକେ ନାଇଁ ଶୁନବାର। ହୋ ବୁତା। ମନ୍ଦିରେ ନୀରବ ହେଇକରି ରହି ଯାଇଛନ୍। ତ ଆମେ ଏନ୍ତା ଡାକି ଡାକି କରି ସକାଳ ପଛେ ପାଇଯିବା। ଆମ ଡାକେ ନାଇଁ ଶୁନ। ଆମେ ଯାଉଛୁ ନା। ହଏ ଗୋ। ସତେ ଯିମୁ। ହେଲା ଭାଇ। ମାମୁଁ ଘରେ ନାଁ ଗାଁ ପଚରଉଛନ୍। ଆମ ନାଁ ଗାଁ ପଚରୁଛନ୍? ହଏ। ବୋଇଲେ ଆମର୍ ନାଗା ଆମେ କହିଦେମା। ମାମୁଁ ଆମର୍ ନାଗା ଶୁନବେ। ମା, ସତ୍ କଥା, ଆମର୍ ନାଗା ଆମେ କହିଦେମା। ଏ ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ହେ ମାମୁଁ, କରିଥିଲି ଗୋ ପୁଣ୍ୟ। ହେ ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ, କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ, କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ନନୀଲୋ, ପୂର୍ବ ଜନ୍ମରେ ମୁଇଁ କେତେ ପୁଣ୍ୟ କାମ ନାଇଁ କରିଥିମି ବୋଲି କରି ମୁଇଁ ରାଧା ହେଇକରି ଜନମ ହେଲି। ମାମୁଁ, କାଣା ହେଇଛେ ଜାନିଛ? ଏ ମା, କାଣା ହେଇଛେ? ଏ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଏ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଚଞ୍ଚଲା ମାତା ଯେ ମତେ ପାଲିଲେ ଜାଣ, ମାମୁଁ ଗୋ, ପାଲିଲେ ଜାଣ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ, କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ନନୀଲୋ। ମା, ଯେତେବେଲେ ମୋର୍ ମା ବାପାର୍ ଗର୍ଭରୁ ମୁଇଁ ଜନ୍ମ ହେଲି, ମୋର୍ ମାତା ପିତା କିଏ ଜାନିଛ? କିଏ ଥିଲେ? ମା, ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ଯେତେବେଲେ ତାକର୍ ଗର୍ଭରୁ ମୁଇଁ ଜନ୍ମ ହେଲି, ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଲି। ଯେ କାଣା ହେଲା? ମୋର୍ ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ, ହଁ, ହଁ। ଆର୍ ଗୁଟେ ମଞ୍ଜୁସାଟେ ତିଆରି କଲେ। ମଞ୍ଜୁସା ବୋଇଲେ ସେଟା ଫେର୍ କାଣା? ମା, ମଞ୍ଜୁସା ବୋଇଲେ ବୁଝି ନାଇଁ ପାରଲ? ନାଇଁ ବୁଝା। ମଞ୍ଜୁସା ବୋଇଲେ ଗୁଟେ କାଠର ବାକସଟେ ତିଆରି କଲେ। ଆଚ୍ଛା, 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 ଆଚ୍ଛା। ଆଉ ସେହି କାଠର ବାକସରେ ମତେ ଭରି ଦେଲେ। ଆଉ ନେଇକରି ମତେ ଯମୁନା ନଦୀରେ ଭସେଇ ଦେଲେ। ଆଚ୍ଛା, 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 ଆଚ୍ଛା। ମା, ଯେ ମୁଇଁ ଉହଲି ଉହଲି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ? ମୁଇଁ ଉହଲି ଉହଲି କରି ଯାଇଥିଲି ସେହି ପଦ୍ମବନକେ। ଆଉ ସେଇ ପଦ୍ମବନରେ ସେଇ ପଦ୍ମ ଫୁଲେ ମୁଇଁ କରପତ୍ର ଯୋଡ଼ି କରିଥିଲି। ମୋରଟା ଗୁଟିଏ ନାଇଁ ହେବାର ତ। ନନୀଲା। ହ୍ୟାଲୋ। ଇ ଜାଗାରେ କାଣା ହେଇଛେ ଜାନିଛ? ଏ 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ ତହିଁ ଗୋ, ଧର୍ମ ଦେଲେ ଅନ ତହିଁ। ସୂର୍ଯ୍ୟଙ୍କର କିରଣ ମୁଇଁ ପାଇଲି ଜାଣ, ତେଣୁ କରି ରାଧା ବୋଲି ଗୋ ହେଲା ମୋର ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ନନିଲା। ହଁ ଲୋ ବୋହୂ। ସେଇ ପଦ୍ମବନରେ ମୁଇଁ 16 ଦିନ ଯାକ ଥିଲି। ମତେ ଧର୍ମ ନିରଞ୍ଜନ କ୍ଷୀର ପାନ ଦଉଥିଲେ। ଆଚ୍ଛା, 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 ଆଚ୍ଛା। ସେ ପଦ୍ମବନକେ ବୃଷଭାନୁ ରାଜା ଯାଇକରି ମା ମତେ ଆନିକରି ତାକର ଘରେ ରଖିକରି ମତେ ଲାଲନ ପାଲନ କରିଥିଲେ। ଯେ ପଡ଼ାଥି ଚହଲ ପଡ଼ି ଯାସି। କାଁ ବୋଲି? ବୃଷଭାନୁ ରାଜା ଘନ ପରେ ଟୁକେଲ ଛୁଆ ଗୁଟେ ହେଇଛେ। ଆଖି ନାଇଁ ଦେଖବାର୍, କି କାନେ ନାଇଁ ଶୁନବାର୍, କି କିଛି ନାଇଁ ଖାଇବାର୍ ଅଛନ୍। ଯେ ଇ କଥାଟା ସୋର୍ ପାଇ ଯାସନ୍ ନାରଦ। ନାରଦ ଯେତେବେଲେ ସୋର୍ ପାଇ ଯାସନ୍, ନାରଦ ଆସିକରି ଯେତେବେଲେ ମୋର୍ କାନେ କର୍ଣ୍ଣ ମନ୍ତ୍ର ଦେଇଛନ୍, ସେନୁ ମୋର୍ କାନ୍ ଶୁଭିଛେ, ସେଠାନୁ ମୁଇଁ ଆଖି ଦେଖିଛେଁ, ସେ ଜାଗାନୁ ମୁଇଁ ଖୁଆ ପିଆ କରି କରି, ସେଠାନୁ ମୁଇଁ ସୁନ୍ଦର୍ଯ୍ୟ ରୂପ ହେଇଛେଁ। ନନୀ, ହଁ। ଯେ ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ହଁ। ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ହେଲା କେଁ ମୋର୍ ନାଁ ପଚର ତ? କେନା ଗୋ ମାମୁଁ? ମୋର୍ ବହୁ ନାଁ ହେଲା କେଁ? ଏ ମା, ମୁଇଁ ଇ ନାଁ ପଚରାନି। ଆଉ କେ ନାଁ ଗୋ? ମାଟା। ଲମ୍ବାଟା ବି ଚଲଉଛ। ଆଧାର କାର୍ଡ। ଆଧାର କାର୍ଡ କହି ନାଇଁ ପାରବା। ତୋଟା ଲିଙ୍କ ହେଲା ନ କି ନି? ଓଏ, କେବୁ ଲିଙ୍କ ହେଇଗଲାନ। ନାଇଁ ହେଇଥିବା, ମୁଡେଲ ଜଣା ପଡୁଛି। ମା ବେଲେ ମାମୁଁ ଆମର୍ ଅରିଜିନାଲ ନାଁ ଶୁନବେ। ଓଏ। ବେଲେ ଆମର୍ ଅରିଜିନାଲ ନାଁ ବୁଝାଇ ଦେମା। ହୋ ବତା। ସତ୍ କଥା। କବି ଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ, କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା। ଆଚ୍ଛା, ଆଚ୍ଛା, ଆଚ୍ଛା। ଅତି ସୁଲଳିତଂ ଗାନ ଗୁନ୍ତ୍ୟକବଳୟେ ରାଧିକେ ଚନ୍ଦ୍ରବକ୍ତା। ବେଶ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଦୁର୍ବାସାରୁ ସୁବର୍ଣ୍ଣ ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଆର୍ ବି କହେସନ୍ ରାଧା ବୋଲେ ହେଲା ଦୁଇଟା। ମୁଇଁ ତ ଜାନିଛ ଅଡ଼ଙ୍ଗୋ ଥ ତ ପଛେ ଆର୍ ଖୁତେଇ ହେସି ତମର ନନୀର ଗଛେ। ଏ, ତୋର ବୁଆ ନୁ ନାଇଁ ଖୁତେଇ ହେତୁ। ମୁଇଁ ଏନ୍ତା ବୁଝାଲେ ବୁଝି ନି ପାରେ। ଆର୍ କେନ୍ତା ବୁଝାଲେ ବୁଝବ? ମତେ ଟିକେ ଧାରା ହିସାବେ ଟିକେ ବୁଝ। ସତେ। ମା ଯେ ପହେଲା ଆମେ ରାଧିକା ବୁଝେଇ ଦେମୁ କି ପହେଲା ଆମେ ରାଧା ବୁଝାମୁ? ପହେଲା ରାଧିକା। ପହେଲା ରାଧିକା। ବେଶ। ପହେଲା ରାଧିକା ବୁଝାବାର ଲାଗି ଗଲେ ପହେଲା ରା ଅକ୍ଷର। ଆଚ୍ଛା, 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 ଆଚ୍ଛା। ନନୀ। ହଁ। ରା ଅକ୍ଷରଂ ରଶ୍ମି ରସ ଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ରା ରା ସ୍ମରଣ ମାତୃଗର୍ଭେଣ ଜୀବ ଜପେ ଉଦ୍ଧାରକଂ। ଆଚ୍ଛା, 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 ଆଚ୍ଛା। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ, କୃଷ୍ଣ ନାମରେ ପ୍ରେମ ରସ ବଲୁଛି। ହଁ, ହଁ। ରମ୍ୟା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ଜୀବ ଯେବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ଇମା ରା ଅକ୍ଷରେ ଗୋଳକ ପୁରେ। ଆଗୋ ରା ଅକ୍ଷରେ ଗୋଳକ ପୁରେ, ଗୋଳକ ପୁରେ। ରାସ ଲାଗି ମା ଅଛି ସେଠାରେ। ସାରା ବଲିନ ରଟୁଛି ନାମ। ହୋଏ, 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 ହୋଏ। ସାରା ବଲିନ ରଟୁଛି ନାମ, ରଟୁଛି ନାମ। ଜୀବ ପ୍ରଥମରେ ରା ଗଲା, ହଏ। ଦ୍ୱିତୀୟରେ ଆସିଗଲା। ଧି। ଧୀରେ ଧୀରେ ଧି। ଧୀରେ ଧୀରେ ଯାଏସି କଥା। ମା ବୋଲେ ଧୀରେ ଧୀରେ ଯିମା। ହଏ। ନନି, ଧି ଅକ୍ଷରମ୍ ଧୀରସ୍ଥିର ଜ୍ଞାନମୈକାର ବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନମଗ୍ନମ୍। ଧିଲିଙ୍ଗି ଧଲଙ୍ଗ ଦଧି ଘନତା, ତା ଥିନି ତା ଥିନି ସପ୍ତ ସୁରେ ବାଦ୍ୟ ବାଦିନମ୍। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଁ। ରାଧା ନାମକେ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ହୋଏ! କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକରି ତପସ୍ୟା କରୁଛନ୍। ଆଚ୍ଛା, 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 ଆଚ୍ଛା। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ଏ ମା, ଧି ଅକ୍ଷରେ ଧ୍ୟାନରେ ସାର। ଆଗୋ ଧି ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଧ୍ୟାଉଛନ୍ତି ମା ତପି ଯୁଗରେ। ଆର୍ ଧାଦିନେ କିଟା ବାଦ୍ୟ କେମଟା। ଆଗୋ ଧାଦିନେ କିଟା ବାଦ୍ୟ କେମଟା, ବାଦ୍ୟ କେମଟା। ତା ଥିନେ ଥିନା ମା ସପତ ସରେ। ତା ଥିନେ ଥିନା ଗୋ ସପତ ସରେ। ନନି ଲୋ। ହଁ ଲୋ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଧି ଗଲା, ତୃତୀୟରେ ଆସିଗଲା। କା ରେ, ବାଣୀକେ ପୁଡ଼େ ପୁଡ଼େ ଖା। ଖା। ତୋର ମୁହଁ ଦେଖରେ, ଚାମୁଚ ଭଳିଆ ଦିଖେ। ନେ ହେତା। ରାଧିକା। କାମିନୀ ପୁଷ୍ପ ଫୁଟ ଫୁଟି ବସା, ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା। ନରାଗାହା ଶୋଭାଗାହା ସୁଭାଷା। ଆଚ୍ଛା, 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 ଆଚ୍ଛା। କାମିନୀ ହେଲେ ଯେ ରାଧା, ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ବୁଝିଲ? ଏ ମା, କା ଅକ୍ଷରେ କଳ୍ପନା କରେ। ଆଗୋ କା ଅକ୍ଷରେ କଳ୍ପନା କରେ, କଳ୍ପନା କରେ। କରନ୍ତି କେଲି ମା କଳ୍ପବଟରେ। ଆର୍ କାମ କ୍ରୋଧକୁ ଲୋଭ ମୋହକୁ, ଆର୍ କାମ କ୍ରୋଧକୁ ଲୋଭ ମୋହକୁ, ଲୋଭ ମୋହକୁ। ମୈଥୁନ ନିଦ୍ରା ଗୋ ତେଜଇ ଦୂରେ। ମୈଥୁନ ନିଦ୍ରା ମା ତେଜଇ ଦୂରେ। ନନି ଲୋ। ହଁ ଲୋ। ରାଧିକା ସରିଗଲା। ହଁ। ହେଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା। ଏ ମା, ଜମିନ ଘିନବ, ତମର ପର୍ଚା ପଟା ନାଇଁ ଦେଖାଲେ କିଏ ଜାନବା ଭାଇ? ଗୁରୁର ପରିଚୟ ଟିକେ ଦେଇଦେମା। ତମର ପ୍ଲଟ ନମ୍ବର ଦରକାର। ହଏ ଗୋ, ଏ ମା ହେ ସୁଜ୍ଞାନୀ ଅକ୍ଷର ତିନି। ଆହେ ସୁଜ୍ଞାନୀ ଅକ୍ଷର ତିନି, ଅକ୍ଷର ତିନି। ରାଧିକା ବୋଲି ମା ସ୍ତ୍ରୀଲିଙ୍ଗରେ। ଆର୍ ବେଦେ ପ୍ରମାଣ ହୋଇଛି ଜାଣ। ଆଗୋ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଛାୟାକାନ୍ତ ଗୋ ନମେ ପୟରେ। ଛାୟାକାନ୍ତ ମା ନମେ ପୟରେ। ନନି ଲୋ। ହଁ ଲୋ ବହୁ। ମା, ରାଧିକା ସରିଗଲା। ଓଏ। ଆସିଗଲା ରାଧା। ରାଧିକା ସରିଗଲା। ଆସିଗଲା ରାଧା। ସେ ଦୁଇଟା ରା ଏବଂ ଧା। ଆମ ନନି ନାଇଁ ଖାଇ କାଁ ବୋଲସି। ଖାଇଛେ, ଖାଦ୍ୟ ଖାଇଛେ, ସେଟା ନି ଖାଇ। ସେଟା ନି ଦେଇଥିତ, ନାଇଁ ଖାଇଥିତି। ସେଟା ନି ଖାଇ। ଆସିଗଲା ସେ ଯୁଡ଼େ। ଓଏ। ରା ଏବଂ ଧା। ମା, ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛାନ୍ଦ ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା, କି ଚଉପତି ଆକାରେ ବୁଝେଇଦେମା? ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ହଏ ଗୋ। ତମେ ପରେ ସମ୍ପୂର୍ଣ୍ଣ ନା। ହଁ। ଛାନ୍ଦ, ଓଡ଼ିଶୀ, ଚଉପତି, ବଟା କେତେ କେତେ ଜାନିଛ ଯେ ହେନ୍ତାଟା ଟିକେ ଟିକେ ଆସୁଥାଉ। ସତ୍ କଥା। ବୋଇଲେ ରାଧାକେ ଛାନ୍ଦ ଆକାରେ ବୁଝେଇଦେମା। ବେଶ। ନନି। ହଁ। ପଦକୁ ପଦ ଅଟଇ ଅମୃତ। ବେଶ। ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ଏ ରେତେ ତେ ନିଆଁ ଜଲି ଯାଉ। ହରିବଂଶର ଇ ପଦ ଶ୍ରୀ ଅଚ୍ୟୁତ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ଆଚ୍ଛା, ଆଚ୍ଛା। ଲୋକ୍ ଡଁଡ଼କେ ଭଣ୍ଡ ବୋଲସନ୍। ହେଲେ କରି ଜାନଲା ଡଁଡ଼। ହେଲେ ଭଣ୍ଡ ବଏଲା। ନାହେଲେ ଭଣ୍ଡା। ବେଶ। ମାଛ ଖାଇବ ଖଣ୍ଡ, ନାଟ ଦେଖିବ ଡଁଡ଼। ବେଶ, ବେଶ। ଡଁଡ଼ଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ଜଣେ ହରିବଂଶ ଶୁନିଦେଲେ ଅଧାତ୍ୟା ଲୋକ ମୁକ୍ତି ପାଇ ପାଇ ଯାଉଛନ୍। ମା ବହେନ ସମସ୍ତଙ୍କର ସମାନଟା। ବେଶ, ବେଶ। ଇ ଜାଗାରେ ଯଦି ଆମେ ନାନାକି ଗୀତ ଗାଇକରି ଯିମା, ସକାଲ ପାଇଲେ କାଣା ବୋଲବେ ଜାନିଛ? କାଁ ବୋଲବେ? ମା, ସମ୍ପ୍ରନାଗ ଆସଲାର କାଁ କାଣା ବୁଝାଲା, ଆମେ କେ ସୋର ନାଇଁ ପାଇନୁ। ନାଇଁ ବୁଝି ପାରନୁ ବୋଲବେ। ମା ବହେନ ସମସ୍ତଙ୍କର ସମାନଟା। ଡଁଡ଼କେ ଡଁଡ଼ ହିସାବେ କଲେ ଯାକେ ସମସ୍ତେ ବୁଝି ପାରବେ। ହେଲେ ଶୁନୁନ୍, ଡଁଡ଼ ହେସି କି ଭଣ୍ଡ ହେସି ଯେ, ସମ୍ପ୍ରନାଗ କେତେବେଲେ ବି ଡଁଡ଼କେ ଭଣ୍ଡ ନାଇଁ କରେ। ଓଏ ବୁଦା। ଡଁଡ଼କେ ଡଁଡ଼ ହିସାବେ କରସି। ମା ମାନେ, ବାପା ମାନେ, ଦା ମାନେ ସମସ୍ତେ ବୁଝି ପାରୁଥିବାର କଥା। ସତ୍ କଥା, ଏ ମା, ଡଁଡ଼ କରି ଯାଉଛେ ବୋଲ, ଚୁମା ଦେ ରେ ଧନ, ମତେ କେନ୍ତା କେନ୍ତା ଲାଗି ଗଲାନ। ୟେସ୍। ମାମୁଁ। ୟେସ୍। ସେଟା ଆମରି ପାଟିରେ ନାଇଁ ଚଲେ। ନାଇଁ ଚଲେ? ନାଇଁ ଚଲେ ଆମର ଥି। ମା, ଚେଷ୍ଟା କର, ଚେଷ୍ଟା କର। ଆମର ଥି ନାଇଁ ଚଲେ ଗୋ। ହଏ ବୁତା। ବେଲେ ରାଧାକେ ଛନ୍ଦ ଆକାରେ ବୁଝେଇ ଦେବାକେ ପଡ଼ବା। ହଏ। ରାଧାକେ ଛନ୍ଦ ଆକାରେ ବୁଝାବା ଲାଗି ଗଲେ ପହେଲା ରା ଅକ୍ଷର। ବେଶ, ବେଶ। ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା। ରା ବୋଲନ୍ତେ ସା ଦ୍ୱିଜ ପସରା, ରା ଅକ୍ଷରକୁ କରି ଆସରା ରେ, ରାଉଛି ହୋଇ ସ୍ଥିରା ରେ, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇ ମୋରା ରେ। ନନି ଲୋ। ହଁ ଲୋ। ପ୍ରଥମରେ ରା ଗଲା। ହଏ। ଦ୍ୱିତୀୟରେ ଆସିଗଲା ଧି। ହଏ। ତମର ନିନି ବନେ ସୋର ଅଛେ ଗୋ। କହେନି। ଓଏ ଗୋ। ଅଧା କହେନି। ଟିକେ ଟିକେ ସୋର ନାଇଁ ପାଏସଁ। ଦ୍ୱିତୀୟରେ ଆସିଗଲା ଧା। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ ଗୋ, ଧ୍ୟାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ।